Hi guys, good morning, good morning କାଁଜେ କହୁଛେଁ କି ଇ ଭିଡିଓଟା ମର୍ନିଂ 10 ବଜେ ଯିବା, ସୋ ଗୁଡ୍ ମର୍ନିଂ କହୁଛେଁ। ଆଉ ଆଜର୍ ଭିଡିଓ ବହୁତ ସ୍ପେଶାଲ୍ ଏ, କାଏଁଟା ଏ, କେନ୍ତା ଏ, ଆଗଦି ଦେଖଲେ ଜାନବ। ଭିଡିଓକେ ବିନା ସ୍କିପ୍ କରି ଦେଖ। ତ ମୁଇଁ କେକ୍ ଘିନୁଛେଁ, କାଁଜେ ଘିନୁଛେଁ, କାଏଁଥିର୍ ସେଲିବ୍ରେସନ୍ ଅଛେ, ଆଗଦି ଦେଖ ବେଲେ ଜାନବ। ହାଇ ଫ୍ରେଣ୍ଡସ୍, କେନ୍ତା ଅଛ? I Hope ସଭେ ଭଲ୍ ଥିବ, ନିଜର ନିଜର ଘରେ ଥିବ। ତ ଆଜର୍ ବ୍ୟାକଗ୍ରାଉଣ୍ଡ ବି ଅଲଗା ଲାଗୁଥିବା, ସବୁଟା ଅଲଗା, କାଁଜେ କି ମୁଇଁ ଗୁଟେ ଅଲଗା ଜାଗା ଥି ଆସିଛେଁ। ଆଉ ଆଜ୍ ଯେନ୍ତା କି ଥମ୍ବନେଲ୍ ଦେଖିକିରା ଜାନିଥିବ ଯେ ମୋର୍ 10K subscriber complete ହେଇଗଲା, ଏତ୍କି ମୋର୍ 10K family ବନିଗଲା। ତ ଆଜ୍ ବହୁତ ସ୍ପେଶାଲ୍ ଡେ ମୋର୍ ଲାଗି, ଆଉ ସ୍ପେଶାଲ୍ ଡେକେ ଆଉ ଟିକେ ସ୍ପେଶାଲ୍ କରବାର୍ ଲାଗି ଆଉ ଜଣେ ଅଛନ୍ ଯେ ଟିକେ ପଛେ ଦେଖାବି ତାହାକେ, ହେଲା। ତ ପହଲା କଥା, thank you so much ଯେ ଏତ୍କି ପ୍ୟାର୍ ସପୋର୍ଟ ଦେଖାଲ, ଏତ୍କି କମ୍ ଟାଇମ୍ରେ ଏତ୍କି ମୋର୍ ଫ୍ୟାମିଲି ବଢ଼ିଗଲା। ଏନ୍ତା ଆଗଦି ସପୋର୍ଟ କରୁଥ, ପ୍ୟାର୍ କରୁଥ। ଆଉ ସବୁ ଭିଡିଓର ତଲେ କମେଣ୍ଟ ଥିସି ଯେ ପଲ୍ଲବୀ ମ୍ୟାଡମ୍ କାହିଁ ଗଲେ, ପଲ୍ଲବୀ ମ୍ୟାଡମ୍ର ସ୍ନେକ୍ ଆଇଡି କାଣା, ପଲ୍ଲବୀ ମ୍ୟାଡମ୍ ଏନ୍ତା, ପଲ୍ଲବୀ ମ୍ୟାଡମ୍ ସେନ୍ତା। ତ ମୁଇଁ ତ କିଛି ନି ଜାନିଥିଲି, ତ ପଲ୍ଲବୀ ମ୍ୟାଡମ୍ ନୁ ହିଁ ଶୁନି ପକାଉ। ତ ୱେଲକମ୍ କରମା ପଲ୍ଲବୀ ମ୍ୟାଡମ୍। ତ ପଲ୍ଲବୀ ମ୍ୟାଡମ୍ କେତେ ପହଁରାବି। ତ ମ୍ୟାଡମ୍ କହିଦଉ, ଆପଣ କାଁଜେ ସ୍ନେକ୍ ଭିଡିଓ ଥି ନି ନ? ପହଲେ ସବକେ ହାଏ, ସବେ ଭଲ୍ ଥିବ। ଆଉ ସ୍ନେକ୍ ଭିଡିଓ ବନାବାର ରିଜନ୍, ମାନେ ନି ବନାବାର ରିଜନ୍ ଇଟା କି ଭିଡିଓ ବନାବାର ବିଲକୁଲ ଇଚ୍ଛା ନାଇଁ। ତମେ କେନ୍ସି ବି ଭିଡିଓ ଆପ୍ରେ ଆଉ ନାଇଁ ନ। ନିତୁ ତମର ୟୁଟ୍ୟୁବରେ, ଆମେ ମୁଇଁ କେନ୍ସି ଥି ନି ନ। ମୁଇଁ ଖାଲି ୟୁଟ୍ୟୁବରେ ଅଛେଁ, ଆଉ ମୁଇଁ ବି ସେ ସ୍ନେକ୍ ଆଇଡି, ମତେ ବି ମାଙ୍ଗସନ୍ କେତେ ଲୋକ୍, ତ ମୁଇଁ ବି ନି ନ ସ୍ନେକ୍ ଆଇଡିରେ। ତ ଆମେ ଖାଲି ଇନଷ୍ଟା ଥି ଅଛୁଁ, ଇନଷ୍ଟାର ଆଇଡି ତଲେ ମାନେ ଡିସ୍କ୍ରିପସନରେ ଅଛେ, ଦୁହି ଲୋକକେ ଯାଇକରା ଫଲୋ କରବା। ହମର ଇମନକେ ହେଲେ ଦେଖ, କେତେ ଖନୁ ଏନ୍ତା କରି। ହମର ପିଙ୍କୁକେ, ପିଙ୍କୁ କରିକେ ଦେଖ। ତ ଇଟା ଆମେ ଗୁଟେ ଜାଗା ଆସିଛୁଁ, ଯେନେ କି ଆମେ ପହଲା ଟିକଟକ୍ ବନଉଥିଲୁ, ସେ ଜାଗାକେ ଆସିଛୁଁ। ଆଉ ଏନେ 10K ଲାଗି ଛୋଟିଆ ସେଲିବ୍ରେସନଟେ କରମୁ। ସୋ ଆଗଦି ଟିକେ ଦେଖ, ଇନେ କେକ୍ ବି ଅନା ହେଇଛେ। ଯେମିତି କି 10K red colour ଥି ଲେଖି କହିଲି, ବଟ୍ ରେଡ୍ କଲର୍ର ସେ କ୍ରିମ୍ ନି ଥିଲା। ଆମକେ ଲୋକ୍ ଗୁରା ଦେଖୁଛନ୍, ପାଗଲି ହେଇଗଲେନ କା, ତିନଟା ଟୁକେଲ୍ ଇନେ କାଁ କରୁଛନ୍ କହୁଛନ୍, ବାକି ଚଲତା ହେ। ତ ଇନେ ଅଛେ, ଆନ ଗୋ ଦେଖିଦିଅ ଏନ୍ତା କରି 10। ତ କେକ୍ ସପ୍ ବାଲା ନେ ରେଡ୍ କଲର୍ କ୍ରିମ୍ ନି ଥି, ତ ଆମେ ବ୍ଲୁରେ ଲେଖି କହେଲୁ, ତ ବ୍ଲୁରେ କାମ୍ ଚଲ, ଭଲ୍ ହିଁ ଲାଗୁଥିଲା, ଭଲ୍ ହିଁ ଦିଶୁଥିଲା। ତ ଏଖେନ୍ କେକ୍ କଟିଂ ହେବା, ବାକି କେକ୍ କଟିଂ ହେବାର ଆଗରୁ କ୍ୟାଣ୍ଡେଲ୍ ଦେଖ, ଯେନ୍ତି କି ମାଚିସ୍ ଆମକେ ନି ଦେଲା, ଆମେ ତ ସିଗରେଟ୍ ନି ପିଉନ, ମାନେ ନି ନ, ତ କ୍ୟାଣ୍ଡେଲ୍କେ ଖେପ୍ ଦେଙ୍ଗେ। ଆଉ ହେନ୍ତା କେକ୍ କାଟମା ଯେ ରହ, ମୋର୍ କଲ୍ଟେ ଆସୁଛେ, ଟିକେ ଆସୁଛେ, ଦୁଇଟା ଦେଖ। ଆମେ ନା କାଟିଦେମା କେକ୍। ଆମେ କାଟି ଦଉଛୁ, ତାଙ୍କେ କେହି ନି ପତା। କାଟି ଦିଅ। ହଁ, ଅଧା ଘଣ୍ଟା ତ ଯାଉନ ବାଟୁ। ହଁ, ଭାଟୁ। ଏ ଭାଟୁ। ହଁ, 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 ଠିକ୍ ଅଛି। आइए, आपका इंतजार है। फिर फोन में चार्ज खत्म हो जाएगा। फिर ऑफ हो जाएगा। ଆଉ ଇମାନେ ରାଉରକେଲା ଯିବେ ତ ଫୋନ୍ ଥି ଚାର୍ଜ ବି ଖତମ ହେଇଯାଏ, ତ ଜଲ୍ଦି ଜଲ୍ଦି ବିନା ଲାଇଟ୍ ମାରେ ସେଲିବ୍ରେସନ୍ କର୍ମା। ତ ସବୁ କାଣା କହିବି, ଚલો କାଟମା। ତମେ ତ, ତମେ ବି ଇମାନେ ଟେଂ ଟେଂ ଟେଂ। Happy birthday to you. ଆଉ ଖଡ଼ା କାଟୁ କାଜି ମୁଇଁ ଦୁଇ ଲୋକ୍। ଆମକେ ଖୁଆବାର କଥା ନା। ଯେ ମୁଇଁ ତମକେ ପହଲା ଖୁଆବି। ତ ଦୁଇଟାକେ ଧର ଗୋ। ତ ଡବଲ ହାତ ନାଇଁ ଖାଏ, ଗୋଲ ହାତ। ମୁହେଁ ଲଗା ଲୁଗି ନି ହଉ, କାହିଁ କେଖନ୍ ଯିମୁ ଆମେ। ପାଏନ୍ ବି ନି ନା। ହେଲା, ବନ୍ଦ କରିଦେ। ମଡ଼େ ଦିଅ, କେନ ଗୁଟେ ବନ୍ଦ ଚଲେଇ କେନ। କେନ୍ ମଡ଼ାବାର ଜାଗା ଅଛି? ନି ଦିଖତା ହେ ଗୋ। ଟେକ୍ ଦିଅ, ଚલો, ମନିଷା। ଦେଖି ପାରୁଛ, ଆମେମାନେ ପାଏନ୍ ନି ନ କି କିଛି ନି ନ, ସୋ ଆମେ ଷ୍ଟଲ୍ ଥିର ପୂଜା ପୂଜି ହେଇଛେ। ପଲ୍ଲବୀ ପଟେଲକୁ ଦେଖନ୍ତୁ। ରୋଜି ରାନୀ ରହେ। ଆଉ ଏଖନ ଆମେ ମୋର୍ ତ ହାଲତ ନ ଦିଅ ଟିକେ, ମତେ ହେଲେ ପୁଛି ଦେ। ମୋର୍ ଲିପଷ୍ଟିକ୍ ନାଇଁ ପୁଛନେ କା? ଓକେ। ରୁକା ନା ଗୋ। ଆଗୋ ଦେଖ ଗୋ, ମୋର୍ ଇଜ୍ଜତ ନି ନାଇଁ ଘରେ। ଘରେ ବୋଲେ ଜଙ୍ଗଲ ନି, ସରି। ରାସ୍ତାରେ। लिपस्टिक है हमारे पास। ତ ଇଟା ଦେଖ, ସେ ଜାଗା ଏ ଯେନେ କି ଆମେ ଉଣ୍ଡି ଘେସରି କିନା ଟିକଟକ୍ ବନଉଥିଲୁ। ଓହୋ, ମାଜା ମୋର୍ ମାଜା। ତାମାନେ କାଣା ଘିନଛ କି ନା? ଥମ୍ସ ଅପ୍ ଘିନଛନ୍, ବାକି ମୋର୍ ମାଜା ପିଇ ଦେଇ। ଦେଖ, ଥମ୍ସ ଅପ୍ ଅଛେ ହେନେ। କେତେ ମିନିଟ୍ ରହିଥିବା ନା ଭିଡିଓ? की जाने को, छोटा छोटा करके डालना ना, वो लंबा डाल देना, क्या होता है? ତ ତାମାନେ ଥମ୍ସ ଅପ୍, ଚିୟର୍ସ, ଚିୟର୍ସ। ଲାଷ୍ଟ ଆମର୍ ଟିକଟକ୍ ଇନେ ବନେଇଥିଲା କି କେନେ ଯିବା ନାଚିଥିଲା କାଜେ। ଏକା ନା ଆମେ ଟିକେ କୁଲି କୁଲି ଥି ନାଚୁ। ତ ଇନେ ଆମର୍ ପିଙ୍କୁକେ ଦେଖ, ଆମେ ବି ପୁରା ନାଚବାର୍ ଲାଗି ରେଡି ଅଛୁଁ, ଡାନ୍ସ କରବାର୍ ଲାଗି। ତ ଇନେ ସଙ୍ଗ୍ ଖୁଜୁଥିଲେ ପଲ୍ଲବୀ, ତ ମୁଇଁ ଟିକେ ମ୍ୟୁଟ୍ କରିଦେଇଛେଁ, ବନ୍ଦ କର କହୁଥିଲି। ତ ଇନେ ଗାନା ବି ବାଜୁଛେ, ବଟ୍ ଯଦି ବହୁତ ଗାନା ବାଜବା ହେଲେ ଭାଲ୍ କପିରାଇଟ୍ ହେବା କହିକିରା ମୁଇଁ ଗାନାକେ ଟିକେ ବନ୍ଦ କରିଦେଇଛେଁ। ପୁରା କୁହୁଲି କୁହୁଲି ଜଲୁଛେ ନିଆଁ ବାଜୁଥିଲା, ମୋବାଇଲରେ ହିଁ ବାଜୁଥିଲା ଆଉ ଡାନ୍ସ କରୁଥିଲୁ। ତ ପଲ୍ଲବୀ କହେଲେ ଯେ ରହ, ମେନ୍ ଷ୍ଟେପ୍ ଆସିକି ଦିଅ, ଆଉ ମୁଇଁ ଡାନ୍ସ କରବି କହିକିରା କହୁଛନ୍। ବାକି ମୁଇଁ ତ ବହୁତ ଏକ୍ସାଇଟେଡ୍ ଆଉ ଖୁସ୍ ଅଛେଁ, ଯେହେତୁ ମୋର୍ 10Kର ଫ୍ୟାମିଲି ହେଲା। ତ ଦେଖଲ ମୋର୍ ପଲ୍ଲବୀର ଡାନ୍ସ, ତ ବହୁତ ଖୁସ୍ ଅଛୁଁ। ଫିର୍ ମୁଇଁ କହୁଛେଁ, ଏ ରହ ରହ, ନେକ୍ସଟ ମୋର୍ କହବା। ତ ଇନେ କହୁଛେ, ଏ ରସିଆ ଟୁପି ବାଲା, ଫିର୍ ଆମର୍ ପିଙ୍କୁ ଟୁପି ପିନ୍ଧିଛନ୍, ତ ଗାନାର ଆଉ ହିଁ ମଜା ଲାଗିଗଲା। हो गया, आप करो। ସୋ, ଆଜିର ଆମର୍ ହସି ମଜାକ୍ ହୋଇକିରା ସରିଗଲା, ଭିଡିଓ ଇନେ ଏଣ୍ଡ କରମୁ। ଆଉ thank you, ଏତ୍କି ଦୂର ଭିଡିଓ ଦେଖଲ, ଏତ୍କି ସପୋର୍ଟ କରଲ। ପଲ୍ଲବୀ ବି thank you କହୁଛନ୍, ଆଉ କହୁଛନ୍ ଯେ ମତେ ପୁରା ସବସ୍କ୍ରାଇବ କରିଦିଅ ମୋର୍ ଚ୍ୟାନେଲକେ। ବହୁତ, ହଁ, ବହୁତ ସବସ୍କ୍ରାଇବ କର, ବହୁତ। 100K ଜଲଦି କର, ବାକି ମିଲିୟନ ବାଲା ପଛେ ଭାବମା। ହଁ, ବାସ୍। ତ ଲଭ୍ you all, Tata. I Hope ଭିଡିଓଟା ଭଲ୍ ଲାଗିଥିବା। ଆଉ ମୁଇଁ ଏତ୍କି ଜଲ୍ଦି ମୋର୍ ଏତ୍କି ବଡ଼୍ ଫ୍ୟାମିଲି ହେଇଯିବା ମୁଇଁ ଜାନି ନି ଥିଲି। ଆଉ ଏତ୍କି ସପୋର୍ଟ କରବାର୍ ଲାଗି ଫିର୍ ସେ thank you, ଦିଲ୍ ସେ thank you. ଆଉ ଲାଷ୍ଟରେ ଏତ୍କି କହେବି, ସଭେ ଘରେ ରହ, ସେଫ୍ ରହ, ଆଉ ଲଭ୍ you all.